ଇନ୍ଦ୍ର। କାଁ ହେଲା? ଦେଖିକିରି ବୋ, ହେନେ ଝୁନଗା ଲହଟା ଅଛେ, ନି ଛୁପି ଦବୁ ନ। ନି ଛୁପ ପାରବୁ? ହଁ। ଦେଖି ଚାହିଁକିରି କରୁ, ମୁଇଁ ଲଟା ଲୁଟି ରେ ଘିଚୁଛେ ନା। ହଁ, ଘିଚ, ଘିଚ, ଘିଚ। ଯେ ଶୁନ ତ। କାଁ ହେଲା? ଏଥର ଇ ମାସେ ଟିକେ ମତେ ଜହ ଟିକେ ଦେବୁ ବୁତି। କାଁ ଥିନ୍ କାଁ ଯିବା? ମୋର୍ ଛୁଆ ପିଲା ଏଥର ବଡ଼ ହେଇଗଲେ ନ ବୋ। ଆମର୍ ଛୁଆ ପିଲାଟା ବେତନିଆଟେ ବୋ। ତାକେ ତ ସମ୍ଭାଳବାଟା ଦୁଃସକଲ ପଡ଼ି ଯାଉଛେ, ତତେ ଅତକା ଭୂତି ଦେବି। ଏ ବୋ, ଦେବୁ ବୋ। ତୁଇ ତ ଆଘର୍ ତାକେ ନେଇ ଛୁଛେ, ନିହା ଛୁଟି ସାରବୁ। ଅତକା ଭୂତି ଦେବୁ କହୁଛି। ନା ଗୋ, ଶୁନ ତ। କାଁ ହେଲା? ଛୁଆଟା କାହିଁ ଗଲା ଯେ ଘରକେ ନିହା ଆସେ, କେତେବେଲେ ଆଏବା ଆଉ ଖାଏବା? ଛୁଆଟା କାହିଁ ଗଲା ଯେ ମୁଇଁ ଜାନବି କାଏଁ? ତୁଇ କାଁ କରଛୁ ଘରେ ଥାଇକିରି? ବେଲେ ମୁଇଁ ଏକଲା ଦେଖବି? ଆର୍ କେ ଦେଖବା? କେ ଦେଖବା? ନି, ନି, ମୁଇଁ ହେ ଚାଷ ବାସ ଦେଖବି, କି ଘର ଦୁଆର ସମ୍ଭାଲବି, କି ତତେ ଆର୍ ତୋର ଛୁଆକେ ସମ୍ଭାଲବି? ବେଲେ ସମ୍ଭଲେ ଦେଲେ କିଛି ଉଣା ହେଇଯିବା କେଁ ତୁମର? ନି, ନି, ତୁଇ ଘରେ କାଁ କରଛୁ? ଖାଲି ରାନ୍ଧୁଛୁ ବାଢୁଛୁ ତ। ହେଁ? ଘରୁ ବାହାରୁ ଥକିକିରି ଆଇବି ଘରକେ, ଆଉ ଫେର୍ ଛୁଆ କାହିଁ ଗଲା, ମା କାହିଁ ଗଲା, ସବୁ ବୁଝିବି ମୁଇଁ। ତୁଇ ଯେନ୍ତା ମୁରୁଖ କିନି, ହେନ୍ତା ଛୁଆକେ ଫେର୍ ମୁରୁଖ କରିଦେଲୁ ନ। କାହିଁ ବାପେ କାହିଁ ଗୁଟେ ମେଟ୍ରିକ ଫେଲ ଟୁକେଲକେ ବିହା ହେଲି କରିବ। ତୁମେ ଖୁବ୍ ପଢ଼ି ଦେଇଛ ନାଇଁ? ହେଁ? ଯେ କହୁଛ, ବହୁତ ପଢ଼ି ଦେଇଛ ତୁମେ। ନି, ନି, ନି ପଢ଼ି, ନି ପଢ଼ି ଯେ କାଁ ହେଲା? ତୁଇ ଘରେ ସମ୍ଭାଳିକିରି ପଢ଼ାତୁ କି ନି? ଛୁଆକେ ଶିକ୍ଷିତ କରତୁ କି ନି? ଆଜ୍ ଗୁଲେଶ ରବର ଧରୁଛେ, କାଲ୍ ଗରିଲା ଧରୁଛେ, କାଲ୍ ଚୁରିଆ ଖେଲି ଯାଉଛେ, ଖାଲି ଗ୍ରାଉଣ୍ଡ ହେଇ ଯାଉଛେ, ହେଟା ଖାଲି ଦେଖୁଛୁ। ଆଉ ପଢ଼ି ଯାଉଛେ କି ନି ଜାନବାର୍, ସେଟା କିଛି ନି ଜାନବାର୍। ହେଲେ ପଢ଼ା ଲିଖା ଗୁଟେ ଆନିଥିତ, ମତେ କାଁ ହେଲା ଯେ ଆନି କରି ଆସଲ? ଏ ମୋର୍ ବୁଆ ଗଲା କେନୁ ଡାଁଡ ମାରି ଉଖେଲ ମୁଡ଼ି ଟାଣଲା ଯେ, ହେଁ? କଥା ଥି ଅଛେ ପରେ ବୋ। ବୁଆ ମୁରୁଖ ହେଲେ ପଟେ, ମା ମୁରୁଖ ହେଲେ ପାଟେ, ବୁଝଲୁ? କାହିଁ କେ ଜାନେ ତୁମକେ ଏଇ କଥାଟା କହୁଥିଲି ମୁଇଁ। କହୁଥିଲି କିନି ମୁଇଁ, ଛୁଆ କାହିଁ ଯାଉଛେ, କାହିଁ ନି ଯିବାର୍, କିଛି ଧ୍ୟାନ ନି ନ, ଆଉ ବଡ଼େ ଆସିକିରି ଇନେ ମତେ କହୁଛେ, ବୁତା କର ତୁ ଆବୁ, ମୁଇଁ ସମ୍ଭାଲବି। ଆ ଛୁଆ କାହିଁ ଗଲା, କାହିଁ ନି ଗଲା, ତାପରେ କେନେ ଜାନତା, ମତେ କହୁଛେ। ନା ବୋ। ଆଇ? ଯଦି ମୋର୍ ଛୁଆ ହେତା ନା ହେ, ଲାତ ମାରିକିରି କିନି ଖେଦି ଦେତି। ଖେଦି ଦେତି କେସି? ତୋର୍ ଛୁଆ ଅଛନ୍? ଅଛନ୍? ଅଛନ୍ ମୋର୍ ଛୁଆ। ଅଛନ୍? ହଁ, ଦେଖେଇଦେବି। ଛୁଆ ଅଛନ୍, ଖେଦି ଦେତି। ଆରେ ଖେଦି ଦେତି ବୋ, ବୁଝଲୁ? ଗୁଟେ ବୋଲି ଅଛେ, ବେଲେ ମୁଇଁ କିଛି ନି, ମୁଡ଼େ ବସେଇ ଦେଇଛୁଁ ଦୁହି ବର କନ୍ୟା, ବୁଝଲୁ? ଏ ଶୁନ୍ ତ ବୋ। ଆଇ? ଆରେ, ତୁଇ କିନି ହେ, ହଁ। ଭଲ୍ ମାଷ୍ଟରଟେ ଖୋଜ୍, ଆଉ ଛୁଆକେ ଦେଇଦେ ପଢ଼ବା। ବଢ଼ିଆ ବୁଦ୍ଧିଟା ହୋ ତାହେଲେ ବୋ। ତୋର୍ ନି, ଆଇନୁ ଭୂତି ବଢ଼େଇ ଦେବି। ହଁ, ଠିକ୍ ଅଛି, ବଢ଼ାବୁ। ଯା, କାମ କରିବୁ, ଯା। ହଁ, ଠିକ୍ ଅଛି, କାମ କରୁଛେ, ଯାଉଛେ। କାମ କରିବୁ, ଯା। ହଁ, କରୁଛେ। ଏ ହିରୋ, କାଁ କରୁଛୁ ବୋ? କାମ କରୁଛେ ବୋଲି ଦେଖବା କେ। ହଁ ଯେ, କାମ କରୁଛୁ ଯେ, ସରକା ପାସ୍ଟେ ବନେଇ ଦେ ତ ବୋ। କାଁ କରବୁ? କାଁ କରବୁ କଇସି? ହେ ପଣକା ନା ବୋ। ହେ ବାଉଁଶ ବୁଟା ନେ ପଣକାଟେ ଦେଖିଛେ, ଗଲେ ଫସାମୁ ନା ବୋ। ହଁ, ହଁ। ତ ବନେଇ ଦେ। ତୁଇ ପାଠ୍ ପୁଠା ନି ପଢ଼ବାର୍, ତୁଇ ପଣକା ଫସଉଛୁ। ପାଠ୍ ପଢ଼ଲେ କାଁ କରବି? ମୋର୍ ବୁଆର ତ ଅକାଲ ଖାଲ ଜମି ଅଛେ। ତୁଇ ଦେଖ, ଏଖେନ୍ ହେତାର୍ ସାଙ୍ଗେ ଯୁଡ଼ି ଧରଲୁ ନ ଦେଖ ତୁଇ। ହେ, କେନ୍ତା ଯୁଡ଼ି ଧରସି କଇସି ନା ବୋ। ବେଚରିଆ ମନ କରବା, ପାଗଲ ମନ କରବା ତୁଇ। ଇତାର ଅଧା ଭତ୍ତା ପଇସା ମତେ ଦେସି ହୋ, ବୁଝଲୁ? ହଁ, ଦେସି ଯେ। ତୁଇ ବନେଇ ଦେ ତ ବୋ। ବନେଇ ଦେ ତୁଇ। ମୁଇଁ ନି ବନାଏ, ମୋର୍ କାମ କରସି ମୁଇଁ। କହେବି ନାହେଲେ ମୋର୍ ବାପାକେ ପରଘା ବାଜିନଛୁ କି ନି, ହେଁ? ଯା କହିଦେବୁ ତୋର୍ ବାପା। ଏ ବାପା! ଯା କହିଦେବୁ, ଯା। ବାପା ଗୋ! କାଁ ହେଲା ବେଟା? ଇଟା ଫାସ୍ଟ ବନେଇ ଦେ କହିଲେ ନି ବନାଇବାର, ଦେଖ ତ ବୁଆ। କାଁ ଫାସ୍ଟ? ପଣକା ଫାସ୍ଟ? ହଁ। ନି, ନି। ବେଟା କେନ୍ତା ଲୋକ୍ ସଙ୍ଗେ ଯୁଡ଼ି ଧରିଛେ ଦେଖ, ହେଁ? ବାଗୋ ବାଲ୍ ଦେଖ ତ ଇତାର୍। ବେଟା ଭାଉଁରେ ପୁରା ଗେତରଲା ଲେଖେ, ମୂଷା ଗେତରଲା ଲେଖେ ଗେତରିଛେ, ଏଖନର୍ ଫେସନ୍ ଏ ନା ବୋ, ଆଉ ଟିପି ଥିକେ ପୁଚେ ବାଲ୍ ରଖିଦେଇଛୁ। ଭାଗ୍। ବେଟା ମୋର୍ ପୁଅ ସଙ୍ଗେ ସଙ୍ଗେ ହେବୁନି ତୁଇ। ଭାଗ୍। ନା ବୋ, ତୁଇ ତୋର୍ ବେଟାକେ ତୁଇ କେତେ ବୁଝାସୁ ତୁଇ? ନାଇଁ ବୋ, ସକାଲୁ ବେଲବୁଡ଼ା ଯାକର ବୁଝଉଛେଁ ବୋ, କେଭେ ନି ବୁଝବାର୍। ତୋର୍ ପୁଅକେ ଏଖେନ୍ ଧରିକିରି ଯା, ମାଷ୍ଟର କେ ଯା। ମାଷ୍ଟର କେ ଯିବି? ହଁ, ଧରିକିରି ଏଖେନ୍ ଯା ତୁଇ ଯା। ଠିକ୍ କହୁଛୁ। ମୁଇଁ କାମ କରୁଛେଁ, ତୁଇ ଯା। ହଁ, ଏ, ଚଲ୍। ଏ ବାପା, ପଣକାକେ ଲଗେଇ ଦେସି ହୋ। ପଣକା ଲଗାବୁ, ଏଟା କୁଟି ଦେବି ଦେଖବୁ। ଚଲ୍ ଏଖେନ୍ ମାଷ୍ଟର ନିକେ ନେବି, ଚଲ୍ ଏଖେନ୍। ଯା, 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 ମୁଇଁ କାମ କରୁଛେଁ, ଯା। ଏ ପଣକା ମାରା ହେଇଛେ। ମାଷ୍ଟର ନିକେ ଆ। ନା ବୋ, ତୁଇ ଏନ୍ତା ପୁଅ ଜନମ୍ ନି କରବୁ ବୋ। ଆଜ୍ଞା, ଆମେ ପଢ଼ି ସାରଲୁ। ଏଖେନ୍ କାଁ କରମୁ ଆଜ୍ଞା? ହୋମୱାର୍କ ଦେଇଛେଁ ନା ତୁମକେ? ସବକେ ଦେଇଛେଁ? ହଁ। ହେଟା କରିକିରି କାଲ୍ ଦେଖାବୁ। ହଁ। ତୁଇ ପଢ଼ବୁ, ହେଁ? ଘରେ ଯାଇକିରି ଇ ଛୁଆକେ ତାର୍ ଘରେ ଛାଡ଼ବୁ। ହଁ। ବୁଝିଲୁ ନାଇଁ? ହଁ। ଚଲୋ, ଯାଅ। ଯାଅ। କାଲ୍ ଫେର୍ ଆସବ, ହେଁ? ହଁ। ଯାଅ। ଡାକି ପକ, କାଲ୍ ଫେର୍ ଆସବେ ଏଇନେ। ଆଉ କଚରା କରବେ। କାହାକେ କହୁଛ? ତମର ଏ ଛୁଆଟାକେ କହୁଛେଁ। ସ୍କୁଲରେ ତ ଯାଏସ ତ ଯାଏସ, ଯାହା ପଢ଼ାସ ପଢ଼ାସ, ଫେର୍ ଏ ଘରେ ଆସିକିରି ଚିରିଂ ଭିଟିଂ, ଚିରିଂ ଭିଟିଂ। ଓହୋ, ଆରେ ଗାଁ ଥି ରହୁଛୁଁ, ଗାଁ ଥି ରହେବାର ହିସାବରେ ଗୁଟେ କର୍ତ୍ତବ୍ୟ କାଣା ଅଛେ? ସ୍କୁଲ ଥି ତ ପଢ଼ଉଛେଁ, ଠିକ୍ ଅଛେ। ସ୍କୁଲର ବାହାରେ ମତେ ଯେନ୍ ଟାଇମ୍ ମିଲସି, ହେଟା ଛୁଆମାନକେ ଟିକେ ପଢ଼େଇ ଦେଲେ ତୁମକେ ଅସୁବିଧା ହେଇଯାଉଛେ? ହଁ, ହେ ତମର ଛୁଆ ମୁତି ଦେଲା କାଞ୍ଜେ। କେନ୍ ଛୁଆ ମୁତି ଦେଲା? ତମର ହେ ପୁଚକୁଡ଼ୁଟା। ଓହୋ, ମୁତି ଦେଲା ଯେ କାଁ ହେଇଗଲା? ତୁମେ ତ ଛୁଆ ବେଲେ ହେନ୍ତା କିଛି ନି କରି ଆଉ। ଆରେ ଛୁଆମାନେ କଞ୍ଚା ମାଟି ଆନ୍, ତାକେ ଯେନ୍ତା ଗଢ଼ମା ହେନ୍ତା ହେବା। ଓ, ହେଇଗଲା ତମର ମହାତ୍ମାଗିରି ହେତ୍କି ଦେଖ, ବୁଝଲ? ଆଜ୍ଞା, ନମସ୍କାର। ଆରେ, ଟେବା ବାବୁ, ନମସ୍କାର, ନମସ୍କାର, ନମସ୍କାର। ଆରେ ବାବୁ, କେନ୍ତା ଅଛୁ? ସୌଭାଗ୍ୟ? ଆଜ୍ଞା, ଭଲ୍ ଅଛେ। ହଁ, ଇଟା କାଣା ଧରିଛୁ? ଇଟା ପରେ ପଣକା ଫାସ୍ ଆଜ୍ଞା। ଇଟା ପଣକା ଫାସ୍ ପରେ ଇନେ କାଇଛେ? ଆରେ ସୌଭାଗ୍ୟ, ଏଖେନ୍ ପଢ଼ବାର୍ ଟାଇମ୍ ରେ ବାବୁ, ପଣକା ଫାସ୍ ଟାଇମ୍ ହେ? ଆଜ୍ଞା, ଶୁନୁନ୍ ତ। ହଁ। ମୁଇଁ ତ ଆଜ୍ଞା ଖେତ୍ ଖଲା ଦେଖୁଛେଁ, ମୋର୍ ତ ତାକେ ଟାଇମ୍ ନି ନ ଦେଖବାର୍ କାଜେ କହୁନ୍। ତାର୍ ମା ମୁରୁଖ ତ ବନେଇ ଦେଲା କହୁନ୍। ହେଥିର୍ ଲାଗି ଯେ ଆଜ୍ଞା ଆପଣ ନିକେ ଆନିଛେଁ। ଓହୋ, ମନେ ପଢ଼ବା? ହଁ ଆଜ୍ଞା। ହେଟା ତ ମୁଇଁ ତୁମକେ କେଭେନୁ କହୁଛେଁ, ଛୁଆକେ ଦିଅ, ଦିଅ, ତୁମେ ବୁଝୁଛ? ଠିକ୍ ଅଛେ, ଦେରା ଦୁସ୍ତା ହେଲ, ଲେକିନ୍ ଛୁଆକେ ଆନିଛ, ପୁରା ଚିନ୍ତା ନାଇଁ କର, ଏ ତାର ପଢ଼ାବାର ଦାୟିତ୍ୱ ମୁଇଁ ନଉଛେଁ। ଆଜ୍ଞା। ଇ ତାକେ ମାକଡ଼ନୁ ମୁନୁଷ ବନାବାର ଦାୟିତ୍ୱ ମୁଇଁ ନଉଛେଁ। ହଁ ଆଜ୍ଞା, ହେଟା ତ କରି ଲାଗ୍ବା କହୁନ୍। ହେଲା? ହଁ। ଠିକ୍ ଅଛେ ବାବୁ। ଆଜ୍ଞା। ପଢ଼ବୁ? ହଁ, ଆଉ ଦୁଇ ତିନିଟା ଡାକି ପକ, ଆଉ ରଖ ଘରେ। ବ୍ୟସ୍ତ ନାଇଁ, କିଛି ବ୍ୟସ୍ତ ହେବାର ନାଇଁ। ଆଜ୍ଞା। ଇତାକେ ଯଦି ଭଲ୍ ମନୁଷଟେ ବନେଇ ପାରଲି, ମୋର୍ ଯେନ୍ ମାଷ୍ଟର ଅଛେ, ତାର୍ ସାର୍ଥକତା ପ୍ରକାଶ ପାଇବା। ହଉ ଆଜ୍ଞା। ହେଲା? ଠିକ୍ ଅଛେ ବାବୁ, ବସ୍, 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 ବସ୍। ଆଜି ପଢ଼ବା ଛାଡ଼ ଦେ, ତୋର ବାପା। ଛାଡ଼। ଆଜ୍ଞା କହୁଛନ୍, ବସ୍ ନେ। ବସ୍। ଆଜନୁ ଏ ରହେଲା ମୋର୍ ନେ। ଆଜ୍ଞା। ଇନେ ଖାଏବା, ଇନେ ଶୁଇବା, ଇନେ ପଢ଼ବା, ସବୁ କିଛି କରବା। ହଁ ଆଜ୍ଞା। ତୁମେ ଯାଅ, ଆରାମସେ, ଚିନ୍ତା ନାଇଁ କର। ବହୁତ ଧରମ କାମଟେ କରୁଛନ୍ ଆଜ୍ଞା। ଯାଉଛେଁ ଆଜ୍ଞା। ହଁ। ଏ ବାପା, ଚକୋଲେଟ୍ ଆନି ଦେ ଆଇଲା ବେଲେ। ବସ୍। ବୁଝଲୁ? ଆଜ୍ଞା। ପୁରା ଡିସିପ୍ଲିନ। ବୁଝଲୁ? କଥା ମାନବାର ଅଛେ। ହଁ ଆଜ୍ଞା। ବୁଝଲୁ? ଆଜ୍ଞା। ମ୍ୟାଡମର ବି କଥା ମାନବାର ଅଛେ। ହଁ। ଚଲ, ତୋର ବହି ପତର ମୁଇଁ ବାହାର କରୁଛେଁ। ଆଜ୍ଞା। ହଁ, ଚଲ, ଆଜିନୁ କାଣା? ଏଖେନୁ ପଢ଼ା ଚାଲୁ ହେବା। ଆ, ଚଲ। କାଁ ହେଲା ଯେ ତୁଇ ଭଡ଼ର ଭଡ଼ର କରୁଛୁ ରେ? କାଣା କହେବି ଗୋ ଦିଦି, ତମର ଆଜ୍ଞାର ଚଲନ୍। କେନ୍ ଛୁଆ ଗୁଟେ ଆନିକରି ଘରେ ଭରେଇ ଦେଇଛନ୍ ଯେ ରବର ନି ବଜବାର, ସୀସା ନି ବଜବାର, କପଡ଼ା ଲତା କିଛି ନି ବଜବାର। ହମର ଘରକେ ପୁରା ଧୁଲସାତ କରି ସାରିଦେଲେନ। ଆଜ୍ ଆସୁ ଏକରାକେ ଛେଦବି ଆଜ୍ ଆସୁ। ଆଉ ବେଶୀ ହେଲା କହେଲେ ତମର ଆଜ୍ଞାକେ ବି ଛେଦବି ଆଜ୍। ଆସୁ, ଦୁଇ ଜଣକେ ଦେଖୁଛେଁ। କାଁ ହେଲା ଯେ ହେନ୍ତା କହେସୁ ରେ? କାଁ ହେଲା ଯେ ହେନ୍ତା କହେସି ଟା ଆସୁ ଖାଲି ଏ ଜାନମେ। ବୁଝଲ, ତମେ ନାଇଁ ବୁଝ। ସାଇଣ୍ଟିଷ୍ଟ ଦାଦା, ଇଟା କାଣା ବନାମା? ଇଟା ଗୁଲେସ୍ ବନାମା। ମାରି ମାରି ଯାହା ପଣକା ଅଛନ୍ ଏରିଆ ଗୁଟା କିନି, ସବୁ ପଣକା ଶିକାର ଖାଇମା, ବୁଝଲ? ଇଟା ଗୁଲେସ୍ ବନାମା। ହଁ, ବନେଇଦେବି ରେ। ଆଉ ମତେ ଗୁଟେ। ଇଟାକେ ପୁରା ଖେରିଆ ଫାର୍ମ ବନାମା, ବୁଝଲ? ଯେତ୍କି ଖେରିଆ ଏଖେନ୍ ଧାନକେ ଖାଇବେ କିରି, ସବୁ ଲଗେଇକିରି ଖାଇଦେମା। ଦାଦା। ହଁ। ଏନ୍ତା ଜିନିଷଟା ବନଉଛୁ ଯେ ମୋର୍ ବାପା ବହୁତ ଗାଏଲ୍ ଲାଗବେ, ପାଠ୍ ନି ପଢ଼ବାର୍ ଯେ। ପାଠ୍ କିଏ ପଢ଼ବା? ଆମେ ମାନେ ଛୁଆରେ ଏଖେନ୍ ପାଠ୍ ପଢ଼ମା କାଏଁ? ଏଖେନ୍ ଧୁରକୁଟା ବୁଲମା, ଇଟା ଏନ୍ଜୟର ଟାଇମ୍, ବୁଝଲ? ହଁ। ଚଲୋ, ଆଜି ମୁଇଁ ବାଦାମ ଦେଖିଛେଁ ବେ, ସେ ଗନ୍ତିଆ ଘର ଯେନ୍। ଗନ୍ତିଆ ଘର ଘରର ବାଦାମ ହେ, ବାଦାମ ଘିଚିକିରି ଧୁରକୁଟ ଖାଇମା, ଆସ। ଚଲ। କାଁ ଯେ ଛୁଆକେ କାଁ ଠେଲୁଛୁ? କାଇଁ ଠେଲୁଛେ? କାଇଁ ଠେଲୁଛେ କହ? ନିଜେ ତ ତାର ଧ୍ୟାନ ନି ନ, ଛୁଆ ନିଜେ ବରବାଦ ହେ, ଛୁଆଗୁରାକେ ବି କେନ୍ତା କେନ୍ତା କରିଦେଲାନ। ବାକି ଛୁଆ ମାନକେ ବରବାଦ କରସି, ତୁଇ କେନ୍ତା ଜାନଲୁ? କେନ୍ତା ଜାନଲି? ହେ ଛୁଆଗୁରାର ଗାର୍ଡିଆନ ଆସିକିରି ମତେ ଯାହା ତାହା କହୁଛନ୍ ଯେ। ଇ କାଁ କରୁଛେ ଯେ? କାଁ କରୁଛେ ଯେ? ଇଟା ରକମ ଦେଖ ତ, ମାସେ ଲେଖେ ପଢ଼ାଲ ଯେ କାଁ ଦେଲା? ହାଇ ଗରି, ଲାଇଟ୍, ଫିଟକା ଧରିଛେ, ଗୁଲେସ୍, ରବର, ଆଉ କାଣା? ହଜି, ତାକେ ଟିକେ ସମୟ ଦଉ, ସେ ସୁଧରି ଯିବା। ସମୟ ଦଉ ଦୁଆ ନି ଲାଗେ, ଇଟାକେ ଖେଦ। ହଁ, ମୁଇଁ ଘର୍ ପଲାବି, ମୋର୍ ପଣକାରା ଉଛଲି ଲାଗୁଛେ। ହଁ, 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 ତୁଇ ଘର୍ ପଲେଇ ଯିବୁ, ହଁ, ତୋର୍ ପଣକା ଉଛଲି ଅଛେ। ହଁ, ଯା ନା, ଘର୍ ଯା। ହଁ। ଇଟା କାଣା? ଆରେ, ତାର୍ ବାପା ଇନେ ଆସିକରି ହମକେ ସଁପିଛେ। ଆମେ ଟିକେ ସମୟ ନଉ, ସେ ସୁଧରି ଯିବା। ଏ ବାବୁ, ତୁଇ ପଢ଼ବୁ, ଇନେ ପଢ଼ବୁ, ଚଲ ବସ। ହଁ, ବେଲେ ଏ ଥିବା ହେଲେ ମୁଇଁ ନି ଥାଇ, ମୁଇଁ ଭାଗୁଛେ ମୋର୍ ମନ। ଫସିଗଲା, ଫସିଗଲା ରେ। ଆଜ୍ଞା, ଘର୍ ଯିବି ମୁଇଁ ଫେର୍। ଚଲ, ତୋତେ ଘରେ ଛାଡ଼ିବି ଆଉ କାଁ। ଆମର୍ ଘର୍ ଆସିଗଲା, ଆମର୍ ଘର୍ ଆସିଗଲା। ଘର୍ ଆସିଗଲା। ଆ ବାବୁ, ଆ, ତୋର୍ ବାପା ନେ ଭେଟ୍ ହେମା। ସାରୁ ଗରା ଟିକେ ଭଲ୍ କରି ଟିକେ ମନା ଟିକେ ଦେଇଦେବୁ ତ। ଟେମା ବାବୁ। ହଁ, ଦେଇ ଦଉଛେଁ। ଟେମା ବାବୁ। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। କିଏ ଆଇଛେ ଦେଖ। ଆଜ୍ଞା? ହଁ। ମୁଇଁ ତ ଭାବୁଛେଁ ପୁରା ସୁଧରି ଯାଇଛେ କହିକିରି କହ। ପୁରା ସୁଧରି ଯାଇଛେ। କାହିଁ କହିଲେ ଆଗେ ଡେକା ଉଟକା କରୁଥିଲା। ହଁ। ଏଖେନ୍ ନି କରବା ଇନ୍ଦ୍ର। ଓ। ଏଖେନ୍ ପୁରା ସୁଧରି ଯାଇଛେ ବୋ। ସୁଧରି ଯାଇଛେ? ଆଘର୍ ଏଖେନ୍ ଡେକା ଉଟକା ନି କରବାର୍। ତତେ କହିଲି କି ନି ମୁଇଁ? ହଁ। ହଁ। ଠିକ୍ କହିଲି ନା? ଆଚ୍ଛା, ବଢ଼ିଆ କହିଲି। ଆଜ୍ଞା। ଆପଣ ପୁଅକେ ପାଇଲେ, ହେଁ? ହଁ, ମୁଇଁ ଯିସି, ମୋର୍ କାମ ସରଲା। ଆଉ 2-4 ମାସ ରଖଲେ ଆଜ୍ଞା? ନାଇଁ, ଏତ୍କି ଥି ଠିକ୍ ଅଛେ। ଏତ୍କି ଥି ବହୁତ ଶିଖିଗଲା। ମାସେ ଥି ପୁରା? ହଁ, ପୁରା, ପୁରା, ପୁରା। ବଢ଼ିଆ ଆଜ୍ଞା। ବିଲକୁଲ। ବଢ଼ିଆ ଆଜ୍ଞା। ଭଲେ ଆପଣ ନେକେ ଦେଲି ଆଜ୍ଞା। ନାଇଁ, ଠିକ୍, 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 ଠିକ୍। ଆଚ୍ଛା, ହଉ, ତୁମେ ତୁମର ପୁଅକେ ପାଇଲ, ହେଁ? ଆଜ୍ଞା। ହଉ। ଯାଏସି ମୁଇଁ। ହଁ ଆଜ୍ଞା। ହଉ, ହଉ। ବୁଝିଲୁ ବୋ ଇନ୍ଦ୍ର? କାଁ ହେଲା? ଦେଖ, ମୋର୍ ପୁଅ ପୁରା ସୁଧରି ଗଲା ବୋ। ଆଘ ଲେଖେ ହଲା ଝୁଲା ଫେର୍ ନି କରବାର୍, ଦେଖ, କୁନ୍ଦା କେହ୍ଲା ଲେଖେ ଅଛେ। ଦେଖ, ମୁଇଁ କହୁଥିଲି କି ନି? ହଁ। ହେଁ? ବଢ଼ିଆ କହଲୁ। ହଁ। ଏଖେନ୍ ତୋର୍ ଭୂତିଟା କେ ନି ଆଉ ଟିକେ ବଢ଼େଇ ଦେବି, ବୁଝଲୁ? ସତେ? ହଁ। ଏ ବାଟରେ ମଜା ହେନ୍ତା ଥି। ଶୁନ୍ ଇନ୍ଦ୍ର। କାଁ ହେଲା? ହେ ଖଲା ବାରି ଛାଡ଼, ଆଉ ମୋର୍ ଘର୍ ବାର ଟିକେ ଦେଖ, ବୁଝଲୁ କି ନି? ଭଲ୍ ସେ ଶାଗ୍ ସୁଗି ହେବାର୍ କଥା, ନାଇଁ ତ ଦେଖବୁ। ଏନ୍ତା କରିଦେବୁ ଯେ ପୁରା ଗଦଗଦେଇ ଯିବା, ଟୁଲି ନି ପାର। ନା ରେ। କାଁ ହେଲା? ହେ ମୋର୍ ପେଣ୍ଟର ଫିତା, ହେ ଇଲାଷ୍ଟିକରା କାହିଁ ଗଲା ରେ? ସବୁ ଢିଲ ଢାଲ ହେ କାଞ୍ଜି। ବେ, ତୁମେ ପିନ୍ଧୁଛ କି ମୁଇଁ ପିନ୍ଧୁଛେ ଯେ ମୁଇଁ ଜାନବି କାହିଁ ଗଲା? ତୁଇ ମୋର୍ କଥା କାଁଟେ ଜାନବୁ? ପହଲେ ତ ତୋର୍ ସାୟାର କଥା ଲାଗ, ତୋର୍ ସାୟା ଥି ହେଲେ ଫିତା ନିନ, ବୁଝଲୁ? ସାୟା ଥି ଫିତା ନିନ? ସକାଲେ ବାବୁ ହେଟା କାଣା କାଣା ଖୁଲା ଖୁଲି କରୁଥିଲା, ହେ କାଁ କାଣା କରିଛେ କେଁ? ଗଦେଇଥିଲା କାଁ କାଣା? ଆଏଁ? ଦୁଆରେ। ହେଲେ ଇ ବେଟାର୍ ସବୁ କାରବାର ହେ। ଏ ଇନ୍ଦ୍ର। ହଁ। ଇଦିଆ। କାଁ ହେଲା? ବଢ଼ିଆ ବୁଦ୍ଧି ଦେଇଥିଲୁ ବୋ। ଫାଲତୁ ବୁଦ୍ଧି ଦେଇଥିଲି। ହଁ। କାଁ ହେଲା? ତୁଇ ଯେନ୍ କହିଥିଲୁ କି ନି, ମାଷ୍ଟର ନିକେ ପଠା, ଛୁଆ ସୁଧରି ଯିମା କହିକିରି। ହଁ, କହିଥିଲି। ବଢ଼ିଆ ସୁଧରିଛେ। ଶୁନବୋ, ଆଉ ଟିକେ ବଢ଼ି ଯାଇଛେ, ବୁଝଲୁ? ଆଗେ ତ ଖାଲି ପଣକା ଫାନ୍ ଖେଲୁଥିଲା, ଏଖେନ୍ ତ ସାୟା ରସି ନୁ ନେଇକିରି, ହେ ଇଲାଷ୍ଟିକ ନୁ ନେଇକିରି ଗୁଲେସ୍ ଗୁଟା ବନଉଛେ ବୋ। ଆଉ ଟିକେ ସୁଧରି ଗଲା କହେସି। ନା ବୋ, ହେନ୍ତା ତି ନି ସୁଧାରଲା। ଶୁନ୍ ତ, ବୁଢ଼ା ମିଟୁ ପାଠ୍ ପଢ଼ବା ଭାଇଲ୍ ବୋ, ହେଥିର୍ କାଜେ କଥା ଥି ଅଛେ ବୋ, ଯେନ୍ଟା ପିଲା ବେଲେ ନି ହେବା, ସେଟା କାଣା ପାଚଲା ବାଲେ ହେବା? ଆଏଁ?